ନମସ୍କାର ଦର୍ଶକ ବନ୍ଧୁ, ଆମେ ଧନୁ ରାଶି ବିଷୟରେ ଆମେ ଜାନିବା। ଯାର୍ ନାଁ ହଉଛେ ଭୀଷ୍ମ, ତାଙ୍କ ଟାଇଟିଲକେ ଆମେ ଛାଡ଼ିଦେମା ଆଉ ତାଙ୍କ ନାଁ, ଫାର୍ଷ୍ଟ ନାଁକେ ଆମେ ଧର୍ମା ବଲେ ତାକର ରାଶିଫଲ ହଉଛେ ଧନୁ। ଯାର୍ ନାଁ ହଉଛେ ଭୀମ, ତାଙ୍କର ଟାଇଟିଲକେ ଆମେ ଛାଡ଼ିଦେମା, ତାଙ୍କର ରାଶି ବି ହଉଛେ ଧନୁ। ଯାର୍ ନାଁ ହଉଛେ ବିମଲ, ତାଙ୍କର ରାଶିଫଲ ବି ହେବା ଧନୁ। ଫାର୍ଷ୍ଟ ତ ଆମେ ନାଁକେ ଗଣନା କର୍ମା, ତାର୍ ପରେ ଆମେ ଯେନ୍ ତାକର୍ ଟାଇଟିଲ ଯାଣା ବି ହଉ, ଟାଇଟିଲକେ ଆମେ ଛାଡ଼ିଦେମା। କିଏ ମାଝି ରହେସି ତ କିଏ ଶୁଣି ରହେସି ତ କିଏ କାଞ୍ଜି ରହେସି। ତ ଯେ ବି ହଉ, ଟାଇଟିଲକେ କେବେ ନାଇଁ ଧରବ, ଆଉ ଫାର୍ଷ୍ଟ ନାଁ ନେ ଏକା ରାଶିଫଲ ବାହାର କରବ, ତ ସେଟା ଧରା ଜଲଦି ତମେ ଜାନି ପାରବ କି ଇ ନାଁ ନେ ଇ ରାଶି ଅଛେ ବୋଲିକରି। ତ ଧନୁ ରାଶିଙ୍କର ହଉଛେ ପାଦ 2, ନକ୍ଷତ୍ର ଅଙ୍ଗ ହଉଛେ 19, ପାଦ ଅଙ୍ଗ ହଉଛେ 4, ରାଶିବ ବୃହସ୍ପତି, ଯୋଉ ରାଶିବ ସଭା ହଉଛେ ସେଟା ବୃହସ୍ପତି। ଧନୁ ରାଶିର ଯେ ଭାଇମାନେ ଯଦି ବିହା ହେବାକେ ଚାହୁଁଛ ଇ ମାସେ, ଆଉ ଲଭ୍ କରି କରି ଯଦି ବିହା ହେବାର୍ ଲାଗି ଚାହୁଁଛ ଇ ମାସେ, ଆଉ ସେ ରାଶି ମାନକେ ମୁଇଁ ତମକେ କହେମି, କେନ୍ କେନ୍ ରାଶି ନେ ଇ ମାସେ ବଢ଼ିଆ ଅଛେ, ଆଉ ସେ ରାଶି ନେ ତମେ ଆଁଖ୍ ମୁଜି କରି ତମେ ଯେନ୍ ଖଡ଼ିକାରକେ ବି ଯିବ, ସେ ଖଡ଼ି ସୁଝବା 100% ମୁଇଁ ଗ୍ୟାରେଣ୍ଟି ଦେମି। ଆଉ ଟିକେ ବି ଫେଲ୍ ନାଇଁ ହୁଏ। ସେ ରାଶି ମାନକେ ଯଦି ତମେ ଯଦି ଆନବ ବଲେ ଖଡ଼ିକାର ନେ କେବେ ପାଞ୍ଜି ନାଇଁ ସୁଝେ ବଲବାଟା ନାଇଁ ଯେ, ସବୁବେଲେ ପାଞ୍ଜି ସୁଝି କରି ରହେବା। ଆଉ ସେ ଚାରଟା ରାଶି ନେ ବହୁତ ବଢ଼ିଆ ଅଛେ। ରାଜସଭାରେ ବିହା ପାଞ୍ଜି ଦେଇଛେ, ବହୁତ ବଢ଼ିଆ ଅଛେ। କେଉଁ ରାଶି ମାନକେ ଧନୁ ରାଶି ମାନେ ବିହା ହେଲେ ଶୁଭ ହେବା, ଆପଣ ମାନକେ ମୁଇଁ ଜଣାଉଛେଁ। କେଉଁ ରାଶି କନ୍ୟାକୁ ବିବାହ କରିଲେ ଅତି ଶୁଭ ହେବ ଜାଣନ୍ତୁ। ଧନୁ ରାଶି, ଆପଣଙ୍କ ଧନୁ ରାଶି ଏଥିପାଇଁ ସମୟରେ ଅତୀତ ଧନୁ ରାଶି କନ୍ୟା ସହ ବିବାହ କରିପାରିବେ। ଦର୍ଶକ ବନ୍ଧୁ, ଧନୁ ରାଶି ଯଦି ବି ତମର ବି ଧନୁ ରାଶି, ତାଙ୍କର ବି ଧନୁ ରାଶି ଯଦି ହଉଛେ ବଲେ ବହୁତ ବଢ଼ିଆ ଅଛେ। ଇନେ କିଛି ଆଉ ଅଟକା ଅଟକି ନାଇଁନ। ବଲେ ତାଙ୍କର ବି ଯେନ୍ତା ରାଶିର ମାତ୍ରା ଯେନ୍ଟା ଅଛେ, ସଂଖ୍ୟା ବରାବର 19 ଲେଖା ରହେବା। ତମର ବି ଯଦି 19 ରହେବା ବଲେ ଦୁଇ ଲୋକର ତମେ ମିଶାଅ, ତାର ମାନେ କି କିଏ ବି କମି ନାଇଁନ ଆର୍ କିଏ ବି ଜାଦା ନାଇଁନ, ଦୁଇ ଲୋକର ବରାବର ଏକା ଅଛେ। ଆଉ ଯେତେ ବି ତମେ ଇନ ଆୟ କରବ, ସବୁକେ ସବୁ 100କେ 100% ତମେ ଆୟର ତମେ ରଖିପାରବ। ତାର ମାନେ କି ଗୋଟେ ରଖ ଯଦି ବି ଖର୍ଚ୍ଚା କରବ 1%, ବଲେ ତମର ତ ବଚିଗଲା ନେ 35%। ସେଥିର୍ ଲାଗି ଦର୍ଶକ ବନ୍ଧୁ, ଧନୁ ରାଶିର ବ୍ୟକ୍ତି, ଧନୁ ରାଶି ଯଦି ବି ପାଉଛ ଇ ମାସେ ବହୁତ ବଢ଼ିଆଟା ଅଛେ, ଆରୁ ବହୁତ ଶୁଭ ଅଛେ। ଯାହା ରାଜ୍ୟ ଯୋଡ଼ି ଅଟେ। ଦର୍ଶକ ବନ୍ଧୁ, କନ୍ୟା ରାଶି କୁହାଯାଏ, ରାଜ୍ୟ ଯୋଡ଼ି ଅଟେ। ଆତଙ୍କୀ ରାଶିଠୁ କନ୍ୟାର ସରିତ ତୃତୀୟ ଦଶମୀ ଓ ଦଶମୀ ଥିଲେ ଅପଙ୍ଗ ରାୟଜ କୋଟେ ମିଲିକ ହେଉଛନ୍ତି, ଯାହା ଅତିଥି ଶୁଭ ଅଟେ। ଦର୍ଶକ ବନ୍ଧୁ, ଏଇ ରାଶି ମନକେ ବିହା ଯଦି କରବ, ବହୁତ ଭଲ୍ ଶୁଭ ଅଛେ। ଆଉ ଏ ରାଶିର ଯଦି ମନେ କର ତମର 19, ତାକର 19, ଯଦି ତମେ ମିଶାବ ତ କେତେ ବଢ଼ିଆ ଅଛେ କହ। ହେନ୍ତା ଏଖା ଦେଖିକରି ଆନବାକ୍ ପଡ଼ସି। ଆଉ ତମର୍ ନୁ ଯଦି ଟୁକେଲର୍ ସଂଖ୍ୟା ଯଦି ଅଧିକ ଅଛେ ବଲେ ସେ କେବେ ତମର କଥା ନି ମାନେ, ଖାଲି ତାର୍ ତାର୍ କରତେ ନେବା। ଆଉ ଇଟା ଯେନ୍ଟା ଅଛେ ତମର ଦୁଇ ଲୋକର ରାଶି ଯେନ୍ଟା, ଯଦି ବି ଆନଛ ବଲେ ସବୁଦିନ ଲାଗି ସୁଖ ଶାନ୍ତିରେ ରହେବ। ଆଉ ତମକେ ବି ସେ ଟୁକେଲ୍ ଡରି କରି ଥିବା, ଆର୍ ତମର ଉପରେ କେବେ ଟୁକେଲ୍ ନାଇଁ ଆସେ। ଆଉ ଦେଖ ଦର୍ଶକ ବନ୍ଧୁ, ମୁଁ ଆପଣମାନକେ କହୁଛେ ଗୁଟେ ରାଶିର କଥା। ଚତୁର୍ଥ ରାଶି କନ୍ୟା, ଏକାଦଶୀ ରାଶି ହଉଛି ତୁଲା। ତୁଲା ରାଶିର ବ୍ୟକ୍ତି, ସରି, ତୁଲା ରାଶିର ଯଦି ଝିଅ ହଉଛେ ଆର୍ ଧନୁ ରାଶି ଯଦି ପୁଅ ହଉଛେ, ଦର୍ଶକ ବନ୍ଧୁ, ଇନ ଦୁଇ ଲୋକକେ ତାଲମାଲରେ ଭିଲାରେ ବହୁତ ଫରକ ହଉଛେ। ଅଶାନ୍ତିର ଲାଭ ସବୁଦିନର ଲାଗି ଅଛେ। ଅଶାନ୍ତିର ଲାଭ ବଲେ କାଣା ଦର୍ଶକ ବନ୍ଧୁ? ଅଶାନ୍ତିର ଲାଭ ହଉଛେ, ତମେ ଯଦି ତାକେ ପଦେ କହେବ, ସେ ତମକେ 10 ପଦ କହେବା, ସେନ୍ତା ଇ ପାଞ୍ଜିରେ ଅଛେ। ତ ଦର୍ଶକ ବନ୍ଧୁ, ସେଥିର୍ ଲାଗି ଇ ତୁଲା ରାଶିର ଧନୁ ରାଶି ବିବାହ ନିଷେଧ ଲେଖା ହେଇଛେ, ମିଥୁନ ରାଶି ନିଷେଧ ଲେଖା ହେଇଛେ, ବିବାହ ତ ନିଷେଧ ତିନିଟା ରାଶି ପାଇଁ। ଦର୍ଶକ ବନ୍ଧୁ, ଆପଣମାନକେ ବହୁତ କ୍ଷତିକାର ଅଛେ। ସେଥିର୍ ଲାଗି ଦର୍ଶକ ବନ୍ଧୁ, ଯଦି ଧନୁ ରାଶିର ଧନୁ ରାଶି ଯଦି ପାଇଛ, ବହୁତ ବହୁତ ମୂଲ୍ୟବାନରେ ତମେ ଆଗକେ କିଛି ଗୋଟେ ରୋଜଗାରରେ ବଢ଼ି ପାରବ ଆର୍ ବହୁତ ଖୁସି ବାସିରେ ତମେ ରହିପାରବ। ଯଦି ଭିଡିଓ ଯଦି ଭଲ୍ ଲାଗଲା ଆପଣମାନକେ ବଲେ ମୋର୍ ଚ୍ୟାନେଲକୁ ସବସ୍କ୍ରାଇବର କରବ। ଆରୁ ଯଦି ଦେଖୁଛ ୟୁଟ୍ୟୁବ୍ ପେଜ୍‌ରେ ବଲେ ସବସ୍କ୍ରାଇବର କରବାର୍ ନାଇଁ ଭୁଲବ, ଆର୍ ତମର ସାଙ୍ଗସାଥି ମାନକେ ଟିକେ ସେୟାର କରବ କି ତମର ସାଙ୍ଗସାଥି ମାନେ ବି ଯେନ୍ତା ଜାନି ପାରବେ। ଆଉ ଯଦି ଫେସବୁକ୍ ପେଜ୍ ଯଦି ଦେଖୁଛ ବଲେ ଗୋଟେ ଫଲୋ କରବ, ଆଉ ଗୋଟେ କମେଣ୍ଟଟେ କରବ କି ମୁଇଁ କେନ୍ତା କହୁଛେଁ ଆଉ କାଣା ଭଲ୍ କହୁଛେଁ ନା ଖରାପ କହୁଛେଁ। ତ ମୁଇଁ 100 ଟୁ 100% ଗ୍ୟାରେଣ୍ଟି ମୁଇଁ ଆପଣମାନକେ କହୁଛେଁ, ତୁମର କହେବାଟା ଟିକେ ବି ଭୁଲ ନାଇଁ। ଯଦି ଆପଣମାନେ ଯଦି ମୋର୍ ସଙ୍ଗେ ଯଦି କଥା ହେବେ ବଲେ ମେସେଞ୍ଜର ନେ କଥା ହେଇପାରବେ। ମେସେଞ୍ଜର ଫିକ୍ସ ଟାଇମ୍ ଆପଣକେ ମୁଇଁ କହୁଛେଁ, ସନ୍ଧ୍ୟା 8:30ରେ ଆପଣ ଯଦି କଲ୍ କରବେ ତ ମେସେଞ୍ଜର ନେ ମୁଇଁ କଥା ହେଇପାରମି ଆପଣମାନଙ୍କର ସଙ୍ଗେ। ଆଉ ଦିନ 1:30 ବଜେ, 1:30ରେ ଯଦି କଲ୍ କରବେ ମେସେଞ୍ଜର ନେ ଆପଣଙ୍କର ସଙ୍ଗେ କଥା ହେଇପାରମି। ତ ଆପଣମାନକେ ମୁଇଁ ରାଶିଫଲ ବାବଦେ ଯଦି ପଚରାବେ ଯେ ବନ୍ଧୁମାନେ, ତ ଦର୍ଶକ ବନ୍ଧୁ, ମୁଇଁ ଆପଣମାନକେ ବୁଝେଇ ଦେଇ ପାରମି, ଆଉ ଶୁନେଇ ଦେଇ ପାରମି, କହି ଦେଇ ପାରମି କାଣା ହଉଛେ କାଣା ନାଇଁ। ଏତ୍କି ରହିଲି ଦର୍ଶକ ବନ୍ଧୁ। ଆଗକେ ଯଦି ଜାନବାର ଅଛେ ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବର କରବ, ଆଉ ଲାଇକ୍‌ଟେ କରବ, ଆଉ କମେଣ୍ଟଟେ କରବ, ଆର୍ ସେୟାର ନିଜର ସାଙ୍ଗମାନକେ କରବାଟା କେବେ ନାଇଁ ଭୁଲବ। ରହିଲି ଦର୍ଶକ ବନ୍ଧୁ, ପ୍ରଣାମ।